ଆଏଜ୍ ମତେ କାଣା ହେଲା ଯେ ଏକ୍ଲା ଇଟା ଭାଟିକେ ଆଏବାର୍ ପଡ଼ଲା। So hello guys, welcome to ମୋର ସମ୍ବଲପୁରୀ ନ୍ୟୁ ବ୍ଲଗ୍। ଆମେ ଅଛୁଁ ଇଟା ଦେଖ, ମନ୍ଦିର୍ ଯାଉଛୁଁ ଫିଲହାଲ୍। ମନ୍ଦିର୍କେ ବାହାରିଛୁଁ, ପେଟ୍ରୋଲ ଟିକେ ପକାବାର୍ ଲାଗି ଅଟକିଛୁଁ ଇଆଡ଼େ ଦେଖ। ଇଟା ଅକ୍ଷୟ ପେଟ୍ରୋଲ ପକାବା। ଅକ୍ଷୟର ଆଜ୍ କାଣା କି ବର୍ଥଡେ, ହେଥିର୍ ଲାଗି ମନ୍ଦିର୍ ଯାଉଛୁଁ। ଚାଲ, ବର୍ଥଡେ ଗର୍ଲକେ ଦେଖଉଛେଁ ତମକୁ। ତ ଫିଲହାଲ୍ ଆମେ ପହଞ୍ଚି ଗଲୁନ ମନ୍ଦିର୍କେ। ଦେଖ, ମନ୍ଦିର୍ ନ ଅଛୁଁ। ପୂଜାରୀ ନି ଆସବାର୍ ତେଲ୍ ନଡ଼ିଆ ନଡ଼ି ଘିନି ଘୁନା ପଲେଇ ଆସ୍ନୁ। ଚାଲ, ବର୍ଥଡେ ଗର୍ଲକେ ତମକୁ ଦେଖଉଛେଁ, ସେଟା ଫୁଲ୍ ତୁଲି ଯାଇଛନ୍। ଫିଲହାଲ୍ ତିନ୍ ଜଣ ନ ଆଇଛୁଁ। ଆଉ ଚାଲ, ପୂଜା ପୂଜି କର୍ମା ଆସ୍ଲେ। ମନ୍ଦିର୍ର ବ୍ୟାକ୍ ସାଇଡ଼୍ଟା ଏଇଟା ଦେଖ। ମନ୍ଦିର୍ କାଣା କି ଇହାଦକା ମନ୍ଦିର୍ ବନୁଛେ ବୋଲା, ହେଥିର୍ ଲାଗି ମନ୍ଦିର୍ ଟିକେ ଏଇଟା ଏନ୍ତା ଦିଶୁଛେ। ଆଉ ଆଗଡ଼ା ଏଇଟା ବନୁଛେ କେନ୍ତା, ଚାଲ ଆଗକେ ଦେଖାମି ତମକୁ। ଇଟା ତ ପଛଆଡ଼େ। ଆମେ ଯେନ୍ ଟାଇମ୍କେ ବୋଲବମ୍ ଆସ୍ନୁ, ସେ ଟାଇମ୍କେ ମନ୍ଦିର୍ କାଣା ଅଧାତିଆ ବନିଥିଲା, ଇହାଦକା ବି ପୁରା ବନୁଛେ ତେଲ୍, ଅଧାତିଆ ବନି ସାରିଲାନ, ବେଶୀ ନି ବନବାର୍ ତେଲ୍। ଆଉ ଯଦି ମନ୍ଦିର୍ ଯେତେବେଲେ ବନି ସାରେ ତ ଫୁଲ୍ଟୁ ପୁରା ମଜା ଲାଗ୍ବା, ପୁରା ବହୁତ ଭଲ୍ ଦିଶବା। ମନ୍ଦିର୍ କମ୍ ବନିଛେ। ଇଆଡ଼େ ଏମାନେ ଫୁଲ୍ ତୁଲୁଛନ୍, ଦେଖ ଏରା। ଚୋପା ଫୁଲ୍ ତୁଲୁଛନ୍। ଏ ଦେଖ, ଠାଡ଼ିଛନ୍। ଓ ଅକ୍ଷୟର birthday, happy birthday. Thank you, thank you. ଏରା ବଡ଼ ଭାଇ। ଆଉ ଇଆଡ଼େ ଅକ୍ଷୟ, ତିନ୍ ଜଣ ନ ଆଇଛୁଁ ଏଟା ଫିଲହାଲ୍ ପୂଜା କରି। ଆଉ ପୂଜାରୀ ତ ନି ଆସବାର୍ ତେଲ୍। ଆଉ ମନ୍ଦିର୍ ଦେଖ, ଏଇଟା ବନୁଛେ ଇହା ନୂଆ ନୂଆ। ଯେତେବେଲେ ବୋଲବମ୍ ଆଇନୁ ହେ ଟାଇମ୍କେ କମ୍ ବନିଥିଲା। ଇ ଜାଗା ମାନକେ ସେ ବଲି କାଣା କାଣା ବର୍ଷନ୍ ଲଗା ହେଇଥିଲା। ଫିଲହାଲ୍ କଡ଼ା ସିଷ୍ଟମ୍ ପୁରା ଦେଇଛେ ଦେଖ ଏଇଟା। ଆଉ ଏଇଟା ଦେଖ, ଗୁଡ଼ି ଗୁଡ଼ା ଦେଖୁଛୁ ଇନ। ଆଉ ଇ ବନ୍ହା ଯେତେବେଲେ ଆମେ ବୋଲବମ୍ ଆଏସୁଁ କିନି, ହେନ ଗାଧସୁଁ। ଆଉ ଇ ବନ୍ହା ଏଇଟା। ଆଉ ଦେଖ, ଆଏସୁଁ ଏଇଟା, ଇନ ଗାଧି ଗୁଧାରି। ଆମର ଏ ମନ୍ଦିର୍ ପୁରା। ଇଆଡ଼େ ଦେଖ ମନ୍ଦିର। ଇନ କାଣା ଆମ୍ ଗଛ୍ ଅଛେ ଏଇଟା। ଆମ୍ ଗଛ୍ ଇନ। ଏଇଟା ବି ନୂଆ ବନିଛେ ଦେଖ ଏଇଥର। ସୋ ଫାଇନାଲି ଇଟା ମନ୍ଦିର୍ ନୁ ଆଇନୁ, ଆଉ ବାଟେ ଟିକେ ଅଟକିଛୁଁ, ଯଉଁ ଜଲଦି ପଲାମା ଘରକେ। ଫାଇନାଲି ଆମେ ଇଟା ପଲେଇ ଆସ୍ନୁ, ଯେନ କାମ୍ କରୁଥିନୁ ଆଗ ସେ ଜାଗା। କାହିଁକି ଇଟାର ମୁଇଁ ଦେଖେଇଥିନି, ଆମର୍ ଇଟା ମେସିନ୍ର ଯେନ୍ଟା କି ସାଜ୍ମୁ କରୁଥିନୁ, ସେଟାକେ ସାଜି ନି ହେବାର୍ ତେଲ୍ ଏତେ ଦିନ୍ ଯାକ ବେଲେ, ହେଥିର୍ ଲାଗି ସେଟା ସାଜି ନି ପାରୁ। ସାଜି ହେଇ ବି ଯିବା ଇହାଦକା, ମାତ୍ର ଦିନେ ଅଧେ ଲାଗ୍ବା, ସାଜି ହେଇ ବି ଯିବା, ଲେକିନ୍ ଅପରେଟର୍ ନି ମିଲବାର୍। ସେମାନେ ପୁରା ଲେଟ୍ କରତେ କରଛନ୍, ପୁରା ଡାକିବାଲା ବି ବହୁତ ଲେଟ୍ କରିଦେଲେନ ବୋଲେ, ହେଥିର୍ ଲାଗି ଆମେ କାଣା କି ଇଟା ମଗା ହେଇଛେ ବୋଲେ, ଇଟା ନେଇଯିବାର୍ ଅଛି ହାଇୱାରେ ବୋଲେ, ହେଥିର୍ ଲାଗି ଡାକିଲେ, ଇଟା ନେଇଯିମା ଚାଲ। ଆଉ ତ ଖେଇ ଖୁଆ କରି ଆମେ ପଲେଇ ଆସ୍ଲୁନ, 12:30 ହେଇଗଲାନ। ଆଉ ଇଟା ନେଇଯିମା, କେନ୍ତା କୁନ୍ତି ଅଛେ ସବୁ କିଛି, ଯଉଁ ଯିମା ତମକୁ ଦେଖଉଛେଁ, ସବୁ ଭିଡ଼ିଓ ନୁ ବନିଥ। ପହେଲା କିଛି ଦେଖିଦିଅ, ଦେଖ ଆମର୍ ଇଟା ଭାଟି, ଆମର୍ ଇଟା ଭାଟି ଇଟା, ଯେନ୍ଟା ଇଟା ବନସି ସେ ଜାଗା। ଆଉ ଇଆଡ଼କେ ଗୁଟେ ରାସ୍ତା ଯାଇଛେ ଦେଖ। ଇଆଡ଼କେ ଆମର୍ ଚାଷ୍ କରାହେଇଛେ, ରେହାଡ଼ି କି କାଣା ରେହାଡ଼ କହେସନ୍ ଯେ। ସୋ ଫାଇନାଲି ଆମେ ଏଟା ବସିଦେନୁ ଗାଡ଼ିନୁ ଆଉ ଯାଉଛୁଁ। ଦେଖ ଏଟା କେତେ ଲୋକ୍ ଯେ, କାଣା କାଣା ବଜା ଶୁଭୁଥିବା ଏନେ ଯେ କି ଜାନେ। ଫିଲହାଲ୍ ପହଞ୍ଚି ଗନୁ ସେ ଜାଗାକେ। ଇଟା ଦେଖ, ଇଟାର ଇଟା। ଆଉ ଆମର୍ ଗାଡ଼ି ଇଟା ଲାଗଲା, ଦେଖ, ଇଟା ଏନ ଲୋଡ଼ିଂ ହେବା। ଇଆଡ଼େ ଦେଖ, ଏଇଟା ସାଡ଼େ ଜୁଗୁରାବାର୍ ଲୋକମାନେ ବି ଦେଖ ଏଇଟା ଅଛନ୍। ଫିର ଲଦବାଟା ଷ୍ଟାର୍ଟ କରିଦେଲିନ, ଲଦବେ। ଚାଲ, ଆମେ ଲଦି ଲୁଦା ସାରିଲେ ଗାଡ଼ି ନ ବସ୍ତୁ ଯିମା। ଲଦି ସାରିଲେ ଖାଲି ଦେଖେଇ ଦେବାର ଥିଲା ମୋର୍ କବାର୍। ଦେଖ, ଇ ପ୍ରକାର ଇଟା ମାନେ ବି ବନସି। ଦେଖ, ଆମର ଯେନ୍ ଲଗାସନ୍ ପେଟ୍ରୋଲ ପମ୍ପ କାଁ କାଣା ନ ଯେ, ଇ କମ୍ପାନୀର ଇଟା ମାନେ ବି ଇନ ବନି ପାରସି। ଏଟା ଦେଖ ତ, ଗେଟ୍ ଇଆଡ଼କେ ଟିକେ ବୁଲିଛେଁ ଏଟା। ଆଉ ଇଟା ତ ଲୋଡ଼ିଂ ହଉଛେ ସାଡ଼େ, ଇଆଡ଼େ ଆମେ ବୁଲୁ, ଇଟା ଲୋଡ୍ କରିସାରିଲେ ପଲାମା, ମତେ ଜଣେ ନେଉଛନ୍। ଫିଲହାଲ ଆସିକରି ଇନ ବସିଛେଁ, ଏଟା ଝାକରପଲ୍ଲୀ, ତାକର ସେ ଷ୍ଟେସନ୍ ଲଗେ ଅଛେ, ଇଆନ ବସିଛେଁ। ଦେଖ, ଏଟା ଆଡ୍ଡା ପୁରା ବନେଇ ଦେଇଛନ୍, ପୁରା ଫୁଲଟୁ କେଚଡ଼ା କରଛନ୍। ଦେଖ ଏଟା। ଆଉ ବସୁଁ, କେତେବେଲ୍ ହେବା ଯେ ଦେଖମା, ନେଉଛେଁ ବୋଲଛନ୍ ତ, ପଲାମା ନେଇକରି ଆଏଲେ, ନେଇ ଆଏଲେ ପଲାମା ଜଲ୍ଦି, ନାହେଲେ ଗାଡ଼ିରେ ଯିମା ଫେର୍ ଇଟା ଲୋଡ୍ ହେଇସାରିଲେ। ଏନା ବସୁଁ, ଟାଇମ୍ ପାସ୍ ଟିକେ କରୁଁ, କାଁ କରବା ହେଲା, ପୁରା ବୋର୍ ଲାଗିଯାଉଛେ।